ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଁ ଅନିତା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଆଜିର ଆଉ ଗୋଟେ ନୂଆ ଫ୍ରେଶ ଭିଡିଓରେ। ତ ଟାଇମ୍ ହେଲା 10 ଆଉ ମୁଁ ଏବେକା ବ୍ଲାଉଜ, ଦୁଇଟା ବ୍ଲାଉଜ ଏଟା କପଡ଼ା କାଟି ବସୁଛେ। ଆଉ ଏଟା ସିମ୍ପଲ ବ୍ଲାଉଜ ସିଲାବାର ଅଛେ। ଭାବୁଛେ ଦୁଇଟା ସାରି ସାରିଲା ପରେ ମତେ ଆହୁରି ବି ଦୁଇଟା କରବାର ଅଛେ, ସିମ୍ପଲଟା ଏକା। ତ ପହଲା ଏଇ ଦୁଇଟା କାଟବି ଏବେକା। ତାପରେ ଆପଣମାନଙ୍କୁ ଦେଖାବି ଯେ, ବହୁତ ଦିନ ହେଲାନ ତ ଫେର୍ ଗେପ୍ ରହିଗଲା, କେତେଟା ବ୍ଲାଉଜ ସିଲେଇଛେ, ତାର ଭିଡିଓ ବି କରିଛେ, ଆପଣମାନଙ୍କୁ ଦେଖାବି। ତ କେନ୍ ବ୍ଲାଉଜଟା ଆପଣମାନଙ୍କୁ ଭଲ ଲାଗୁଛେ କହିବେ। ତ ଭିଡିଓ ପୁରା କଣ୍ଟିନ୍ୟୁ କରୁନ୍, ତ ଆଗକୁ ଆପଣ ଜାଣିପାରବେ ମୁଇଁ କାଣା କାଣା କରବି ଯେ କାଣା ନାଇଁ। ତାପରେ ଏଇଟା ଦେଖ, ମୁଁ ବ୍ଲାଉଜକୁ କାଟି ଦଉଛେ। ଆଉ ମିନିମମ୍ ଏଇଟା ସାବିତ୍ରୀର ଲାଗି ଏତେ ଭିଡ ଥିଲା ଯେ ବିଲକୁଲ ବି ଭିଡିଓ ଅପଲୋଡ କରି ବି ନାଇଁ ପାରିଲି। ମାନେ ଭିଡିଓ ବନେଇ ଦଉଥିଲି, ବାକି ତାକୁ ମାନେ ଭଏସ ଓଭର ଦେଇକିରି ଅପଲୋଡ କରବାର ଲାଗି ମୋ ପାଖେ ଟାଇମ ହିଁ ନାଇଁ ଥାଇ ଟୋଟାଲି। ଆଉ ଏକଲା ତ କେତେ ଜିନିଷକୁ ମ୍ୟାନେଜ କରବାର ହଉଛି ନା, ସେଥିର୍ଲାଗି ବିଲକୁଲ ବି ଟାଇମ ଦେଇ ନାଇଁ ପାରିଲି। ଆଉ ଏଇ ଭିଡିଓଟା ନା ଟିକେ କ୍ଲିୟର ନାଇଁ ଆସି, ଯେହେତୁ ସେ ଆମ ନିନି କଲା, ତ ତାକୁ କହିଲି ଭଲ କରି ଟିକେ କର ବୋଲି, ସେ କିନ୍ତୁ ଟିକେ କେନ୍ତା କରି କଲା ଯେ ବିଲକୁଲ ବି ଭିଡିଓ ଭଲ ନାଇଁ ଆସି। ତ ଟିକେ ମ୍ୟାନେଜ କରବେ। ଆଉ ଏଇଟା ଭିଡିଓ କ୍ଲିନ, ମାନେ କେନ୍ତା କରି କ୍ଲିୟର କରି ହେଇଛି ଯେ ଏଇ ଗୁଟେ କ୍ଲିପ ହିଁ ମୁଁ ନାଇଁ କରିପାରିଲି। ଆଉ ଜାନି କଥା। ଆଉ ଏଟା ଦେଖ, ପୁରା ସାଧା ସିମ୍ପଲ ଫୋର୍ ଟକ୍ସ ନାଇଁ, ଥ୍ରୀ ଟକ୍ସ ବାଲା ବ୍ଲାଉଜ ବନାବାର ଅଛି। ଆଉ ତାର ଭି ପଟିକୁ ମୁଁ ଡବଲ କରି ଏକା ସାଙ୍ଗେ କାଟି ଦେଇଛେ, ମତେ ଆଉ ଡବଲ ଜୁଡ଼ବାକୁ ନାଇଁ ପଡେ, ଡାଇରେକ୍ଟ ହିଁ ମୁଁ ଖାଲି ଜଏଣ୍ଟ କରିଦେବି ଭି ପଟି। ଆଉ ବ୍ୟାକ୍ ସାଇଡ୍ ତ ପଟି ଲଗାବାର ଅଛେ, ଏନ୍ତା ହିଁ ସାଧା ସିମ୍ପଲ ହିଁ କରିଦେବାର ଥିଲା। ତ ଏଇଟା ହେତ୍କି ଜରୁରୀ ବି ନାଇଁ ନ, ବାକି ମାସ ଭିତରେ ଯେହେତୁ କାମ ଆସିଥିଲା, ସେ ଭିତରେ ମାନେ ମ୍ୟାନେଜ କରିକିରି ମତେ କରିବାର ଥିଲା ନା ସବୁ ଜିନିଷକୁ, ତ ଏଇଟା ବି ହେଥିଲାଗି କରିଦେଇଥିଲି। ଆଉ ମାସର ତ ବହୁତ ଟେ କାମ, ବହୁତ ଟେ କାମ, ଏନ୍ତା ହିଁ କାମ କେତେଟା କରିଛେ ଯେ ଯେନ୍ଟା କି ବିଲକୁଲ ବି ଭିଡିଓ ଫଟୋ କରି ବି ନାଇଁ ପାରି, ସେଟା ମାନେ ସାଙ୍ଗେ ସାଙ୍ଗେ ସିଲେଇକିରି ଦେଇଦେବାର ହେଇଛେ। ତ ଏନ୍ତା ହିଁ ସବୁ କାମକୁ ମ୍ୟାନେଜ କରବାର ହଉଛେ ଆଉ ଭିଡିଓ ବନେଇକିରି କିଛି ବି ଅପଲୋଡ କରବାର ଲାଗି ବିଲକୁଲ ବି ଟାଇମ ନାଇଁ ହେଇପାରିଲା। ପୁରା 15 ଦିନଟେ ମୋର ପୁରା ଗେପ୍ ହେଲା ଟାଇପର ହେଇଯାଇଛି। ଆଉ ଏଇଟା ଦେଖ, ଟକ୍ସର ଚିହ୍ନା ଦେଇ ଦେଇଛେ, ସେନେ ମୁଁ ଏଇଟା ଜଷ୍ଟ ଟିକେ ଟିକେ କାଟିଦେଲେ ନା, ଚାରିଟା ଯେହେତୁ ଏକା ସାଙ୍ଗେ କରବାର ହେଲା, ସେଥିଲାଗି। ତାପରେ ଏଇଟା ଦେଖ, ଗୋଟେ ସମ୍ବଲପୁରୀ ଶାଢୀର ବ୍ଲାଉଜ ଟେ ବନେଇଛେ, ଆପଣମାନଙ୍କୁ ଦେଖେଇ ଦେବି ଶାଢୀଟା। ଏଇଟା ଦେଖ ଶାଢୀଟା। ଆଉ ଏଇଟା ରାତି ଟାଇମ ହେଇଥିଲା ନା, ବ୍ଲାଉଜ ସିଲେଇ ସାରିଥିଲି ନା, ସକାଳ ପାଇଲେ ନେଇଯିବାର ଥିଲା, ସେମାନେ ନେଇଯିବେ ବୋଲିକିରି, ମାନେ ଏଇଟା ପୁରା ଅର୍ଜେଣ୍ଟଲି ଆସିଥିଲା, ସନ୍ଧ୍ୟାରେ ଆସିଥିଲା ଆଉ ସକାଳୁ ଦେବାର ଥିଲା, ତ ରାତି ରାତି ଏଇଟା କରିଦେଇଥିଲି ଏକା। ତ ଏଇଟା ବାବୁ ଦେଖ ମୋ ପାଖରେ ଲାଗିଛି। ତ ଏଇଟା ବ୍ଲାଉଜ ଟା ପୁରା ଏନ୍ତା ହେଇଥିଲା, ମାନେ ବ୍ଲାଉଜରେ ଡିଜାଇନ ୱାର୍କ ଥିଲା, ତ ବେଶୀ କିଛି ଡିଜାଇନ କରିବାକୁ ନାଇଁ ପଡି, ସାଧା ହିଁ ମତେ ବନାବାର ଥିଲା। ଆଉ ଗୁଟେ ରାତିରେ ଏକା ସିଲେଇକି ତାଙ୍କୁ ଦେଇଛେ, ତ ସେଥିଲାଗି ଆଉ ବେଶୀ କିଛି ନାଇଁ କରି। ତ ଏଇଟା ସେ ଶାଢୀ, ଆଉ ଶାଢୀଟା ତ ବହୁତ ବଢିଆ ହେଇଛି, ବ୍ଲାଉଜ ପିସ୍ ଟା ବି ବହୁତ ବଢିଆ ଥିଲା, ଆଉ ବ୍ଲାଉଜ ଟା ବି ବହୁତ ବଢିଆ ହେଇଛି। ଆଶା କରୁଛେ ଆପଣ ମାନଙ୍କୁ ବି ଭଲ ଲାଗବା। ତ ଆପଣ ମାନେ ଏନ୍ତା ଡିଜାଇନ ର ବ୍ଲାଉଜ ମାନେ ସିଲାଲା, ବାକି ଏଇଟା ମାନେ ବହୁତ ଇଜି ହଉଛି ଯେ ଡିଜାଇନ ଯେହେତୁ ଦେଇ ଦଉଛେ, ଆଉ କେହି ଡିଜାଇନ କରବାର ଲାଗି ନାଇଁ ଚାହେଁବା, ନର୍ମାଲ ହିଁ ସିଲେଇ ଦିଅ ବୋଲୁଛନ୍। ଆମ ସିଲେଇ ବାଲା ମାନଙ୍କର ଲାଗି ସୁବିଧା। ଦେଖ, ଡିଜାଇନ ଲାଗି ଟାଇମ ବହୁତ ଲାଗୁଛେ, ଆଉ ହରବର ଟାଇମ ରେ ନା ଡିଜାଇନ କରିକିରି ଦେଲା ବେଳକେ, ପଇସା ଯେତେ ବି ଅଧିକା ଦେଲେ, ଅଧିକା ତ ବେଶୀ ଅଧିକା କହିଲେ ବି ତ ନାଇଁ ଦିଅନ୍ ନା। ତ ଯେନ୍ 50-100 ଅଧିକା ମାଗବ, ସେମାନେ ତାଙ୍କୁ ବହୁତ ଭିଡ ପଡିଯାଏ। ତ ଆମକୁ ହିଁ ନର୍ମାଲ ଏକା ସିଲେଇକିରି 200 ଟଙ୍କା ପାଇଲେ ବହୁତ ଅଛି, ଠିକ ଅଛି। ମୁଇଁ ତ 200 ଟଙ୍କା ହିଁ ନଉଛେ ଏନ୍ତା କିରି ସିଲାଲେ। ଆପଣ ମାନେ କେତେ ନେସନ୍ ଯେ କମେଣ୍ଟ କରିକିରି କହିବେ। ତ ଏଇଟା ସେ ବ୍ଲାଉଜ, ଆଉ ବ୍ଲାଉଜ ଟାକୁ ଆପଣ ମାନଙ୍କୁ ଭଲସେ ଦେଖେଇ ଦଉଛନ୍। ଦେଖ, ଏଇଟା ବ୍ଲାକ୍ କଲର ଯେହେତୁ ଟିକେ ଜଣା ନାଇଁ ପଡେ, ବ୍ଲାକ୍ ବୋଇଲେ ଜାମୁନି ବ୍ଲାକ୍, ଜାମୁନ ତ ନୁହେଁ, ସେ ଟିକେ ସେ ବ୍ଲାକ୍ ଟାଇପ ର, ଜାମୁନ କଲର, ବାକି ବ୍ଲାକ୍ କଲର ଅସ୍ତର ଏକା ମୁଁ ଦେଇ ଦେଇଥିଲି। ତାପରେ ଏଇଟା ଆଉ ଗୋଟେ ଶାଢୀର ବ୍ଲାଉଜ, ଆଉ ଏଇଟା 2-3 ଦିନର ଭିଡିଓକୁ ପୁରା ମାନେ, ଯେହେତୁ କଣ୍ଟିନ୍ୟୁ ଭିଡିଓ କରି ନାଇଁ ପାରୁଥାଇ, ଯୋଉ 2-3 ଦିନର ଭିଡିଓକୁ ମିଶେଇକିରି ଏଇଟା ଗୋଟେ ଭିଡିଓ ଆଜି ବନେଇଛେ ବ୍ଲଗଟେ। ତ ଏଇଟା ଗୋଟେ ଶାଢୀ, ଯେନ୍ଟା କି ଦେଖ ତାର ତଳେ ଫ୍ରିଲ ହେଇଛି, ଆଉ ସେ କହିଛନ୍ ଯେ ବ୍ଲାଉଜ ପିସ୍ ରେ ବି ଟିକେ ଫ୍ରିଲ ଦେଇଛି, ତ ସେ ବୋଲୁଛନ୍ କି ହାତେ ବି ଫ୍ରିଲ ଦେଇଦବ। ତ ହାତେ କରବାର ଅଛି ଫ୍ରିଲ। ଆଉ ଶାଢୀଟା ବହୁତ ବଢିଆ ହେଇଥିଲା ଆଉ ମସ୍ତ ହେଇଥିଲା। ଆଉ ଇତାର ଗୁଟେ, ମାନେ ଯେନ୍ ବ୍ଲାଉଜ ପିସ୍ ରେ ପ୍ରୋବ୍ଲେମ କାଣା ଥିଲା, ଆପଣ ମାନଙ୍କୁ ଦେଖେଇ ଦଉଛେଁ ବ୍ଲାଉଜ ପିସ୍ ଟା। ତ ବ୍ଲାଉଜ ପିସ୍ ଏନ୍ତା ଡିଜାଇନ ଦେଇଥିଲା। ତ ଏ ଦେଖ, ଏଇ ଡିଜାଇନ ରେ ମାନେ ଯେନ୍ ଡିଜାଇନଟା ଆମେ ବ୍ୟାକ୍ ସାଇଡ୍ରେ ଦଉଛେ ନା, ସେ କହିଥିଲେ ଫ୍ରଣ୍ଟ ସାଇଡ୍ରେ ମତେ ଡିଜାଇନ ଦବ। ଏଇଟା ହଉଛି ଫ୍ରିଲଟା, ଫ୍ରିଲଟା ହାତେ ଦେବାର ଅଛେ। ଆଉ ଏଇ ଯେନ୍ ଡିଜାଇନଟା ଅଛେ ନା, ଏଇ ଡିଜାଇନଟାକୁ ସେ କହିଛନ୍ କି ଫ୍ରଣ୍ଟ ସାଇଡ୍ରେ ଦେବ, ଯେହେତୁ ଏଇଟା ବ୍ୟାକ୍ ସାଇଡ୍ର ଡିଜାଇନ, ବାକି ସେ କହିଛନ୍ କି ଫ୍ରଣ୍ଟ ସାଇଡ୍ରେ ଦେବ। ଆଉ ପ୍ରିନ୍ସେସ୍ କଟ୍ କରବାର୍ ଲାଗି କହିଛନ୍। ଦେଖବି, ଚେଷ୍ଟା କରବି କେନ୍ତା କାଣା ହବା ଯେ, ଆଉ ଆପଣମାନଙ୍କୁ ଫାଇନାଲ ଲୁକ୍ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ସେ ହଉଛି ବ୍ଲାଉଜଟା, ଆଉ ତାର ଫାଇନାଲ ଲୁକ୍ ବହୁତ ବଢିଆ ଆସିଥିଲା। ବାକି ଫ୍ରଣ୍ଟ ସାଇଡ୍ରେ ଯେହେତୁ ଦିଆ ହେଇଥିଲା, ପ୍ରିନ୍ସେସ୍ କଟ୍ର ଲାଗି ଟିକେ କଟ୍ ହେଇଯାଇଥିଲା, ମାନେ ତା ଡିଜାଇନଟା ଟିକେ କଟି ଯାଇଥିଲା। ଯେତ୍କି ଚେଷ୍ଟା କରିଛେଁ ଡିଜାଇନକୁ ରଖବାର୍ ଲାଗି ଅଛେ, ସେଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖ, ତଳକୁ ଟିକେ ହେଲେ ବି ଡିଜାଇନଟା ଭଲ ଅଛେ। ଯେହେତୁ ଏମ୍ବ୍ରଏଡରୀର ଯେନ୍ କାମ ଟିକେ ଦେଇଛେ ନା, ବସ୍ ଟିକେ ଟିକେ, ବେଶୀ ବି କାମ ନାଇଁ ଦେଇଥେ, ଜଷ୍ଟ ଟିକେ ଟିକେ ଦେଇଛେ। ଆଉ ଏତାର ପଛ ଆଡେ ନା ବୋ ଡିଜାଇନ କରାହେଇଛେ। ତ ଆପଣମାନଙ୍କୁ ଦେଖ, ତାର ଫାଇନାଲ ଲୁକ୍ ଦେଖେଇ ଦଉଛେ। ଏଇଟା ସେଟା, ଏଟା ତାର ବୋଟା ଅଛି, ଆପଣଙ୍କୁ ଭଲସେ ନାଇଁ ଦେଖେ, ଯେହେତୁ କଷ୍ଟମର ଏଟା ପୁରା ଆଗେ ବସିଥିଲେ, ତାଙ୍କର ଆଘେ ନ ଭିଡିଓ ବନାଲି, ତ ବେଶୀ କ୍ଲିୟରରେ ଦେଖେଇ ନାଇଁ ହେଲା। ଏଇଟା ହଉଛି ସେ ବୋ ଡିଜାଇନଟା, ପଛ ଆଡେ ବ୍ୟାକ୍ ସାଇଡ୍ରେ ବୋ, ଆଉ ବ୍ୟାକ୍ ସାଇଡ୍ ହୁକ୍ ଏକା କରାହେଇଛି। ହୁକ୍ ଉପରେ ବୋ କରାହେଇଛି, ଆଉ ଫ୍ରଣ୍ଟ ସାଇଡ୍ରେ ତାର ସୁଇଟ୍ ହାର୍ଟ ନେକ୍ କରାହେଇଛି। ଦେଖ, ସୁଇଟ୍ ହାର୍ଟ ନେକ୍ରେ ଆଉ ଏଇଟା ଡିଜାଇନଟା ହେଇଛି, ଆଉ ପୁରା ଏଇଟା ଆଉ ଭଲସେ ଦେଖେଇ ଦଉଛନ୍ତି। ଦେଖ, ଏଇଟା ସୁଇଟ୍ ହାର୍ଟ ନେକ୍ ହେଇଛି, ଆଉ ଫ୍ରଣ୍ଟରେ ଡିଜାଇନ ହେଇଯାଇଛି, ଆଉ ବ୍ୟାକ୍ ସାଇଡ୍ରେ ଏଇଟା ବୋ ରହିକିରି ବୋକୁ ବି ମାନେ ଆଟାଚ କରା ଟାଇପର ହେଇଛି। ତାପରେ ଏଇଟା ଆଉ ଗୋଟେ ଶାଢୀର ବ୍ଲାଉଜ, ଆଉ ଏଇ ବ୍ଲାଉଜଟା ବି ବହୁତ ଦିନ ମୋର ପାଖେ ରହିଯାଇଥିଲା, ଯେନ୍ଥିର କି ବ୍ଲାଉଜ ମତେ ଉଆଁସର ଲାଗି ଦେବାର ଥିଲା। ଶାଢୀଟା ଦେଇ ଦେଇଥିଲି କରିକିରି, ବାକି ବ୍ଲାଉଜଟା ନାଇଁ ବନେଇ ପାରୁଥାଇ। ସେ କହିଲେ ଉଆଁସରେ ପିନ୍ଧବାର ଅଛି, ଆଉ ଯେନ୍ତା କିରି ହେଲେ ବନେଇ ଦିଅ ବୋଲେ, ସେଟା ବି ଲାଗି ପଡିକିରି କରିକିରି ଦେଲି। ତ ଘରର କାମ ଭିତରେ ପୁରା ମତେ ମ୍ୟାନେଜ କରିକିରି କଲା ବେଳକୁ ବହୁତ ଟେ ହେଇଯାଉଛି। ତ ଇହାଦିକା ମୁଁ ବସୁଛେ, ଏଇଟା ସବୁ ଯାକ ବ୍ଲାଉଜ ଯେତ୍କି ଟେ, ଏଇଟା ଉଆଁସ ଆଘର ଦିନର ଭିଡିଓ, ଆଉ ଯେତ୍କି ବି ମୋ ପାଖେ ବ୍ଲାଉଜ ଥିଲା ଯାହା ବି ନେଇଗଲେନ, ଆଉ ଯେନ୍ କେତେଟା ଅଛି ସେଟାକୁ ଆଜି ହୁକ୍ ହୁକା କରିକି ସମସ୍ତଙ୍କୁ ଦେଲେ ଯାଇକିରି, ଆଉ ସକାଳ ପାଇଲେ ଉଆଁସ, ଆଉ ତାରପରେ ବି ମୋର ପାଖେ ବହୁତ ଟେ କାମ ଅଛି, ଉଆଁସ ଦିନ ବି ହେବା ବୋଲେ କେତେଟା କରବି। ଆଉ ନିଜରଟା ତ ବିଲକୁଲ ବି ସିଲାବାର ଲାଗି ଟାଇମ ନାଇଁ ହେଇପାରବା। ମୁଁ କେନ୍ତା କାଣା ପିନ୍ଧବି, କାଣା କରବି, କିଛି ବି ଏତେବେଲେ ତକ ନାଇଁ ଭାବବାର ତାଲି, କାହିଁ ଲାଗି ଶାଢୀ ତ ଧରି ଆସିଛେଁ, ବାକି ସିଲାବାର ଲାଗି ଟାଇମ ହେଇପାରିଲେ ସିଲାବି, ନାଇଁ ତ ନାଇଁ। ଏନ୍ତା ଭାବିକିରି ମୁଇଁ ଏଇଟା କାମ କରି ବସିଛେଁ। ଆଉ ସିଲାଲା ମାନଙ୍କର ତ ସମସ୍ତଙ୍କର ହେନ୍ତା ହେସି। ଦେଖ, ମୁଇଁ ଫ୍ୟାମିଲି ଯେହେତୁ ଘରର କାମ ସହିତ ସବୁ କଲା ବେଳକୁ ନିଜର ଲାଗି ବିଲକୁଲ ବି ଟାଇମ ନାଇଁ ବାହାର କରବା, କିନ୍ତୁ ଏଇଟା ବହୁତ ଟେ ଭୁଲେ, ନିଜର ଲାଗି ଟିକେ ଟାଇମ ବାହାର କରବାର କଥା। ଚେଷ୍ଟା କରବି ଆଗକୁ ମୋ ନିଜର ଲାଗି ବି ଟାଇମ ବାହାର କରବାର ଲାଗି। ଆଉ ଏଇଟା ବ୍ଲାଉଜ କେତେଟା ଆପଣମାନଙ୍କୁ ଦେଖେଇଥିଲି, ଏଇ ବ୍ଲାଉଜ ମାନେ ଦେଖ ବହୁତ ଦିନ କରିକି ରଖିଲି ନ, ବାକି ହୁକ୍ କରି ନାଇଁ ପାରୁଥାଇ। ଆଉ ଏଇଟା କଟନ ବ୍ଲାଉଜ ମାନେ ଆହୁରି ଏଇଟା ପାଞ୍ଚ ସାତଟା ପୁରା, ମାନେ 10-12ଟା ପୁରା ବ୍ଲାଉଜ ମୋ ପାଖେ ରହିଯାଇଛି, ଯେନ୍ଟା କି ହୁକ୍ ବଟମ କଲେ ଯାଇକି ସେମାନେ ନେବେ ଆଜିଟା ଆଜି। ତ ଇହାଦିକା ଯେତେଟା ହେଇପାରବା ସବୁ କରିକିରି ପଠାବି। ତ ଏଇଟା ଜଣଙ୍କର ଏକା ପୁରା ସାତଟା ବ୍ଲାଉଜ ଅଛି, ସେଟା ତାଙ୍କରଟା, ଗୁଟେ କଷ୍ଟମର ଏକା, ମୋର ସେ ବହୁତ ପୁରୁଣା କଷ୍ଟମର ଏ, ମିନିମମ୍ 5-7 ବରଷ ହେଲାନ ସେ ମୋର ସାଙ୍ଗରେ, ମତେ ତାଙ୍କର ମାନେ A to Z ସବୁ ସିଲାବାର ଲାଗି ଦେସନ୍, ଯେତ୍କି ବି ବ୍ଲାଉଜ, ଡ୍ରେସ, ଯାହା ବି ତାଙ୍କର ଛୁଆମାନଙ୍କର ଡ୍ରେସ, କଲେଜ ଡ୍ରେସ ସବୁ ବି ମୁଇଁ ସିଲାସି। ଆଉ ସେ ମତେ ଯେତେ ଲେଟ୍ କଲେ ବି ୱେଟ୍ କରନ୍ ଆଉ ମାନେ କରିକିରି ଦେବାର୍ ଲାଗି ମତେ ସବୁବେଳେ କହିଥିସନ୍। ତ ଏଇଟା ମୁଁ ଲାଗି ପଡ଼ିଛେ ସବୁକୁ ହୁକ୍ କରବାର୍ ଲାଗି। ଆଉ ଆପଣ ମାନେ କେନ୍ତା କିରି କାଣା କାମ କଲେ ଉଆଁସରେ, ମାନେ ଅମାବାସ୍ୟା ଲାଗି କେନ୍ତା କିରି କାମ କରିକିରି ଦେଲେ, ତ ମତେ କମେଣ୍ଟ କରିକିରି କହେବେ। ଆଉ ଆପଣଙ୍କ ପାଖରେ ବି ଏନ୍ତା ଭିଡ ହେସି କି ନାଇଁ ଯେ ମତେ କହେବେ। ଆଉ ଇଟା ତ ଅମାବାସ୍ୟା ସରଲା, ଇହାଦେ ଇଟା ଟିକେ ମାନେ ଖାଲି ହେବ, ମାନେ ଖାଲି ଅଛେ ଟାଇମ। ବାକି ମୋର୍ ପାଖେ ବି କାମ, ମାନେ ଅମାବାସ୍ୟା ପରେ ବି ବହୁତ ଟେ ମାନେ ଷ୍ଟକ୍ ରହିଯାଇଛି, ଯାର୍ ଯାର୍ଟା କରିକିରି ଦେଇ ନାଇଁ ପାରି ସେମାନଙ୍କଟା ଅଛି, ଆଉ କେତେଟା ନୂଆ କାମ ବି ମୋର୍ ପାଖରେ ଷ୍ଟକ୍ ଅଛି। ତ ବିଲକୁଲ ବି ଟାଇମ ନାଇଁ ହେଇପାରବା, ତ ଏଥିଲାଗି ଫେର୍ 2-3 ଦିନ ଗେପ୍ ହେଇଗଲା। ଅମାବାସ୍ୟା ପରେ 2-3 ଦିନ ପରେ ଯାଇକିରି ଭଏସ ଓଭର କରିପାରୁଛେଁ। ଆଉ ଏଛେନକା ବି ମୋର୍ କାମ କରୁଛେଁ, ବାକି ରାତିରେ ଏଇଟା ଭାବଲି କି ଆଜି ଭିଡିଓଟାକୁ ଭଏସ ଓଭର କରିଦେସି, ତାପରେ ଦେଇଦେବି। ତ ପରିଶ୍ରମ କରୁଛେଁ ଯେନ୍ କିଛିଟା ମାନେ ପାଇବାର୍ ଲାଗି, ଆଉ ଆଶା କରିଛେଁ ମାନେ ଯେନ୍ ବଲନ୍ ସକ୍ସେସ୍ ହେବାର୍ ଲାଗି। ସକ୍ସେସ୍ ହେବାର୍ ଲାଗି ତ ପରିଶ୍ରମ କରବାକୁ ଏକା ପଡବ ନା। ରାତି ଦିନ କିଛି ବି ମୁଁ ଟାଇମର କିଛି ବି ଲିମିଟ ନାଇଁ ଥାଏ, ଯେ ଯଦି ପରିଶ୍ରମ କରବାର ଅଛେ, ମାନେ ବହୁତ ଜଣ କହେସନ୍ ଯେ ପରିଶ୍ରମରୁ ଲକ୍ଷପତି ନାଇଁ ହେଇପାରନ୍, ବାକି ମୁଁ ଲକ୍ଷପତି ହେବାର୍ ଲାଗି ନାଇଁ ଚାହେଁବାର୍। ମୁଁ ଚାହୁଁଛେ କେନ୍ତା କରି ସଫଳ ହେବି, ମୁଁ ନିଜର ଗୁଟେ ନାଁ କରବି, ନିଜର ଗୁଟେ ନିଜେ ଠିଆ ହେବି ବେଲେ ନିଜର ପରିବାରକୁ କିଛିଟା ସାହାଯ୍ୟ କରିପାରବି, ଛୁଆମାନଙ୍କର ଲାଗି କିଛିଟା କରିପାରବି, ଇଟା ମୋର୍ ଆଶା। ମୁଁ କରୋଡ଼ପତି ହେବାର୍ ଲାଗି କି ଲକ୍ଷପତି ହେବାର୍ ଲାଗି ନାଇଁ ଚାହେଁବାର୍, ବାକି ଘରେ ବସିକି କିଛିଟା ମ୍ୟାନେଜ କରିପାରବି ଯେ ପରିସ୍ଥିତି। ଇହାଦିକା ତ ଦେଖୁନ୍, ଯେନ୍ ମହଙ୍ଗା ଯୁଗରେ ଯେତେ ଦରମା, ଯେତେ ଯାହା ହେଲେ ବି କମାଣି ବିଲକୁଲ ବି ନାଇଁ ପାଏବା। ଯେତେ ଛୁଆମାନଙ୍କର ଲାଗି ଏତେ ଖର୍ଚ୍ଚା ହଉଛି, ତାପରେ ତିନି ତିନିଟା ଛୁଆ ଯେହେତୁ, ଇହାଦି ଦୁଇଟା ଛୁଆ ପଢୁଛନ୍, ଆଉ ଗୁଟେ 3 ନମ୍ବର ଛୁଆ ଆର ବର୍ଷକୁ ପଢା ତାର ଷ୍ଟାର୍ଟ ହେଇଯିବା, ତାର ପିଛା ଫେର୍ ଖର୍ଚ୍ଚା ଅଛି। ତ ଖର୍ଚ୍ଚା ଯେତ୍କି ବଢୁଛେ, ନିଜର ଯଦି ଇନକମ୍ ଆମେ ନାଇଁ ବଢାମା ବୋଇଲେ ଆଗକୁ କେନ୍ତା କରି ଭବିଷ୍ୟତରେ ଚଳମା? ତ ସେଟା ଭାବିକିରି ମୁଇଁ ଏଇଟା ମୁଁ କାମ କରୁଛେ। ମୁଁ କୌଣସି ଲକ୍ଷପତି କି କରୋଡ଼ପତି ହେବାର ଆଶାରେ ନାଇଁ କାମ କରବା। ଆପଣମାନେ ବି ଚାହିଁବେ ବୋଇଲେ ମାନେ ଘରେ ବସିକି କିଛିଟା ଯଦି କରିପାରବେ। ଦେଖ, ବାହାରକୁ ଯିବାର ଲାଗି ଆମ ପାଖେ କେହି ବି ହେନ୍ତା, ଯଦି କିଏ ଛୁଆକୁ ଜଗବାର ଲାଗି କି କଣ ମୋର୍ ଘରର ପଛ ଆଡେ, ମାନେ ମୋର୍ ପଛ ଆଡେ ଜଣେ ଯଦି କରବାର ଲାଗି ଥିତା ବୋଇଲେ ମୁଁ ବି ଘରୁ ବାହାରିକି ଯାଇକିରି କିଛିଟା ଇନକମ୍ କରିପାରତି। କିନ୍ତୁ ମତେ ଏଇଟା ସୁବିଧା ଲାଗୁଛେ, ଯେହେତୁ ମୁଁ ଘରେ ବସିକିରି ମୋର୍ ପାଖେ ଇନକମ୍ ଘରେ ହିଁ ହେଇପାରୁଛେ। 50 ହଉ, 100 ହଉ, ମୁଁ ଦିନକୁ 500 ବି ଇନକମ୍ କଲେ ବି ଘରେ ବସିକିରି ମୋର୍ କିଛି ବି ହେତ୍କି ଖର୍ଚ୍ଚା ବି ନାଇଁ ଯିବା। ତ ଇଟା ମୋର୍ ଲାଗି ସୁବିଧା ଏ। ଆପଣମାନଙ୍କର ଲାଗି ବି, ମାନେ ହାଉସ ୱାଇଫ ଯେନ୍ମାନେ ଅଛନ୍, ଆଉ ଯେନ୍ମାନେ ପଢା ଛାଡି ଗଲେ ଛୁଆମାନେ, ଝିଅମାନେ ବି ଅଛନ୍, ସେମାନଙ୍କ ଲାଗି। ଆଉ ପିଲାମାନେ ବି ଆଜିକାଲି ବହୁତରେ ପିଲାମାନେ ଏବେ ଦୁକାନ ଦେଲେନ, ସିଲେଇ ଦୁକାନ, ଆଉ ସିଲେଇ ଟ୍ରେନର ମାନଙ୍କର ଟାଇପର ସିଲେଇ ଟ୍ରେନିଂ ବି ଦଉଛନ୍, ବହୁତ କିଛି କରିପାରୁଛନ୍। ତ ଆପଣମାନେ ଚାହିଁଲେ ବି କରିପାରବେ। ଯେନ୍ମାନେ ବି ବସିଛନ୍, ଭାବୁଛନ୍ ଯେ ଆଗକୁ କଣ କରମୁ, କଣ କରମୁ, ତ ସେମାନଙ୍କର ଲାଗି ଇ ଭିଡିଓଟା। ତ ଭାବବାର ଆଗରୁ କାମ କରି ଚାଲ। ଭବିଷ୍ୟତରେ ଫଳ ପାଇବାର ଆଶା ତ ଭଗବାନଙ୍କର ହାତେ ଅଛି। ଭଗବାନ ଚାହିଁଲେ ବହୁତ କିଛି ମିଳବା, ବହୁତ କିଛି ଆପଣ ହାସଲ କରିପାରମା। ତ ସେତେ ଦିନ ତକର କିଛିଟା ତ କରବାର ଲାଗି ପଡବ ନା। ମୁଁ ଏଇଟା ମୋର ଯେତ୍କି ବି ମୋର ପରିଶ୍ରମ କରବାର କଥା ମୁଁ କରୁଛେ, ଆଉ ତାର ପରେ ଯାହା ବି ମତେ ମିଳବା ସେଟା ଭଗବାନଙ୍କର ହାତେ ମୁଁ ଛାଡି ଦେଇଛେ, ଯାହା ବି ହେଇପାରବା। ଆଉ ଗୁଟେ ମତେ ଖୁସ ଲାଗୁଛେ ଯେ ସକାଳ ପାଇଲେ ଯେନ୍ ଖର୍ଚ୍ଚାଟେ ହଉଛେ ସେଟା ମୁଁ ହାତୁ ବାହାର କରିକିରି ଦେଇ ପାରୁଛେ, ନିଜର ହାତେ କିଛିଟା କରିପାରୁଛେ। ଆଉ ସେଥିର୍ ଲାଗି ଛୁଆମାନଙ୍କୁ ବି ଖୁସ ଲାଗୁଛେ ଯେ ସେମାନେ ମାନେ ବି, ହଁ, ମା ଆମର କିଛିଟା କରୁଛେ ଆଉ ଆମେ ବି ତାଙ୍କୁ ଟିକେ ସାହାଯ୍ୟ କରମୁ। ତ ଛୁଆମାନେ କିଛିଟା ମୋର୍ ପ୍ରତି ଇହାଦିକା ସାହାଯ୍ୟ କରବାର୍ ଲାଗି ବାହାରି ପଡଲେନ। ଆଉ ନିଜେ ଯେତ୍କି ବି ମୁଁ ପରିଶ୍ରମ କରୁଛେ, ମତେ ଟିକେ ବି ଦୁଃଖ ନାଇଁ ଲାଗ୍ବା ଯେ ନାଇଁ, ମୁଁ ଏତେ ପରିଶ୍ରମ କରୁଛେ, ନିଜର୍ ଲାଗି କିଛି କରି ନାଇଁ ପାରବା। ନିଜର୍ ଲାଗି ମୁଁ କରବାର୍ ଲାଗି ମୁଁ ନାଇଁ ଚାହେଁବାର୍। ମୁଁ ଇହାଦିକା ଛୁଆମାନଙ୍କର୍ ଲାଗି ଭାବୁଛେ, ଛୁଆମାନଙ୍କର୍ ଭବିଷ୍ୟତ କେନ୍ତା କିରି ଆଗକୁ ଆମେ ଗଢି ପାରମୁ। ମାନେ ଯେନ୍ ଅସୁବିଧାଟା, ଯେନ୍ ଅଭାବଟା, ସେ ଅଭାବଟା ଯେନ୍ତା ଛୁଆମାନେ ନାଇଁ ଭାବି ପାରନ୍ ଯେ ମୋର୍ ବାପା ମା ଆମର୍ ଲାଗି କିଛି କରି ନାଇଁ ପାରବା। ତ ହଜବେଣ୍ଡଙ୍କର ଦରମାରେ ତ ସବୁ ହେବା ବୋଲିକିରି ମାନେ ନାଇଁ କିଛିଟା। ସେଥିର୍ ଲାଗି ମୁଁ ବି ହାତ ବଢାବାର୍ ଲାଗି, ସାହାଯ୍ୟ କରବାର୍ ଲାଗି ଇଟା ମୁଁ କାମ କରୁଛେ। ଆଉ ଯେତେ ବି ମୁଁ ପାରୁଛେଁ, ସେତ୍କି ମୁଁ କରୁଛେଁ। ଭବିଷ୍ୟତରେ ଆଗକୁ ବଢବା ବୋଲିକିରି ବି ମୋର୍ ବି ଆଶା ଅଛି। ଧୀରେ ଧୀରେ ମୁଇଁ ଯେତେ ମୋର୍ କାମ ଉପରେ ଫିନିସିଂ କରିବି, ଯେତେ ଅଧିକା କରିପାରିବି, ସେତେ ମୋର୍ ପାଖକୁ ମାନେ ଇନକମ୍ ବଢବା। ତ ଇଥିର୍ ଲାଗି ଘରେ ବସିଛେଁ ବୋଲିକିରି, କାମ କରୁଛେଁ ବୋଲିକିରି, ଆଉ ଏନ୍ତା ଦେଖ, ଖରାର ଦିନ କେନ୍ତା ଗରମ ଲାଗୁଛେ, ଘରୁ ଗଟାକୁ ତ ବାହାରି ନାଇଁ ପାର ନା। ମୁଁ ଘରୁ ଦେଖ କାହିଁ ବି ନାଇଁ ଯାଇ ପାରବା। ଘରୁ ବାହାରକୁ ଯାଇକିରି ଆଉ ଅସ୍ତର ବି ମାନେ ଅଣେଇ କରି ଦେଉଛେଁ, ଫୋନ କରିଦେଲେ ଆଣି ଦଉଛନ୍ ଘରକୁ, ନହେଲେ ହଜବେଣ୍ଡ ଆଣି ଦଉଛନ୍। ଖାଲି ବସିଛେଁ ଆଉ ଘରେ ସିଲା ସିଲି କରୁଛେଁ, ରନ୍ଧା ବଢା ଟିକେ କରୁଛେଁ, ଘର ଯାହା A to Z କାମ କରବା କଥା କରୁଛେଁ, କିନ୍ତୁ ବାହାରକୁ ଟୋଟାଲି ନାଇଁ। ମୋର୍ ବାହାର ଲୋକଙ୍କ ସହିତ କିଛି ବି ରିଲେସନ ନାଇଁ। ଇହାଦିକା ଦେଖ, ମୋର୍ ଯାହା ବି ଅସୁବିଧା ହବ, ବାହାର ଲୋକ ତ ଆସିକିରି ନାଇଁ ସଲ୍ଭ କରନ୍ ନା, ତ ମତେ ନିଜେ ହିଁ ସଲ୍ଭ କରିବାକୁ ପଡବ, ମାନେ ନିଜେ ହିଁ ସବୁ କରିବାକୁ ପଡବ। ତ ସେଥିର୍ ଲାଗି ମୁଁ ନିଜର ଉପରେ ସବୁ ପ୍ରେସରକୁ ନେଇକିରି ନିଜେ ହିଁ ସବୁ କରବାର୍ ଲାଗି ଚେଷ୍ଟା କରୁଛେଁ। ଆଉ ମୋର୍ ଇ ମାନେ ଯାହା ବି ଚିନ୍ତାଧାରା, ଚିନ୍ତା ଯାହା ବି କରୁଛେଁ, ଆପଣ ମାନେ ଏକମତ କି ନାଇଁ ଯେ ମତେ କମେଣ୍ଟ କରିକିରି କହିବେ। ତ ଆଜି ଭିଡିଓଟା ବହୁତ ଲଙ୍ଗ ହେଇଯାଇଛି, ଆଉ ଆଶା କରୁଛେଁ ଆପଣ ମାନଙ୍କୁ ଭଲ ଲାଗବା। ଯଦି ଭଲ ଲାଗବା, ପ୍ଲିଜ ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ଅଛନ୍ ବୋଇଲେ ସବସ୍କ୍ରାଇବ କରିଦେବେ। ଆଉ ଦେଖା ହମା ଆଉ ଗୋଟେ ନୂଆ ଆଉ ଫ୍ରେଶ ଭିଡିଓରେ। ଆଉ ଇଟା ଦେଖ, ମୋର୍ ବ୍ଲାଉଜ କେତେଟା ମୁଇଁ ଇଟା ସିଲୁଥିଲି, ଆଉ ଗ୍ରୀନ କଲରର ଏକା, ଦେଖ, ମାନେ ବଟମ କାଜଘର ସବୁ କରୁଛେଁ ଏଇଟା, ଯେନ୍ ପାଞ୍ଚଟା କି ସାତଟା ଏକା ସାଙ୍ଗେ କରି ବସିଛେଁ। ଆପଣଙ୍କୁ ଦେଖେଇ ଦଉଛେଁ। ଦେଖ, ପୁରା ଗ୍ରୀନ କଲର ଏଇଟା ଗୋଟେ ବ୍ଲାଉଜ। ଆଉ ତାର ହାତ ବି ଏନ୍ତା ଦେଖ, ସବୁ ସିମ୍ପଲ ସିମ୍ପଲ, କିଛି ବି ଡିଜାଇନ ନାଇଁ। କଟନ ଶାଢୀର ବ୍ଲାଉଜ ମାନ ନା, ତ ଏଇଟା ମୁଁ ଆଗରୁ ବି ଗୋଟେ ଭିଡିଓରେ ଦେଖେଇଥିଲି, ଏଇଟା ସବୁ ରହିଯାଇଥିଲା। ଆଉ ଏଇଟା ଗୋଟେ ସେ ଶାଢୀ ମ୍ୟାଚିଂ ର ଗୋଟେ କରବାର ଲାଗି କହିଥିଲେ, ସେଟା ଗୋଟେ। ଆଉ ଏଇଟା ଗୋଟେ ବି ଗ୍ରୀନ କଲର ର ଶାଢୀର ଏକା ବ୍ଲାଉଜ, ଶାଢୀ ବ୍ଲାଉଜ, କଟନ ବ୍ଲାଉଜ ଏକା। ତାପରେ ଏଇଟା ବି ଗୋଟେ ଗ୍ରୀନ, ମାନେ ଏଇଟା ଜଣଙ୍କର ଏକା ସବୁ ଯାକ। ଏଇଟା ଦେଖ, ସୁଇଟ ହାର୍ଟ ନେକ୍ ହେଇଛି ପଛ ଆଡେ। ତ ଏଇଟା ମୁଁ ମୋର ହିସାବରେ କରିଦେସି, ସେ ମତେ କିଛି ବି ଡିଜାଇନ କରବ କି କାଣା ମତେ କହି ନାଇଁ ଥିସନ୍, ମତେ ଯେନ୍ତା ସୁବିଧା ଲାଗ୍ସି ହେନ୍ତା କରିଦେସି। ତ ଏଇଟା ତାଙ୍କଟା ଏବେକାର ଲାଗି ପାଞ୍ଚଟା ରେଡି କରିଦେଇଛେ। ସେଟା ସବୁ ବଟମ ରେଡି କରି ସାରିଲା ପରେ ପଠେଇଦେବି, କାହେଲେ ସେ ମତେ ଫୋନ କରିକି କହିଥିଲେ ଯେ ପଠେଇଦବ ବୋଲି। ତ ଏଇଟା ସବୁ ଯାକ ଏବେକା କରି ବସୁଛେ। ଆଉ ଏଇ ଦୁଇଟା ଅଲଗା ଜଣଙ୍କଟା, ଏଇଟା ବି ମୁଁ କରିଦେବି। ତ ଆଜି ଭିଡିଓ ଏତ୍କି, ଦେଖାମା ଗୋଟେ ନୂଆ ଭିଡିଓରେ। ରହୁଛେ, ଟାଟା, ବାଏ ବାଏ।